ତ ହ୍ୟାଲୋ, ଜୟ ମା ମାଣିକେଶ୍ୱରୀ, ହର ହର ମହାଦେବ। ତ କେନ୍ତା, ତ ଭାବୁଛେଁ ସମସ୍ତେ ଭଲ୍ ହେଇକରି ଥିବ ବୋଲି। ଆରୁ ଦୁର୍ଗା ପୂଜା ତ ସରିଗଲା, ଦୁର୍ଗା ପୂଜାରେ ବି ସମସ୍ତେ ଭଲସେ ଏନ୍ଜୟ, ମସ୍ତ ଏନ୍ଜୟ କରିଥିବ। ଆର୍ ଆମେ ବି ଯେନ୍ଟା କି ଏନ୍ଜୟ କରିଛୁଁ ଏଖା। ତ ଦୁର୍ଗା ପୂଜା ତ କୌଣସି ଜାଗା ଦେଖି ନି ଯାଇ ପାରି, ତ ଆମେ ଖାଲି ଗୋଟେ ଛତର ଜାଗା ଖାଲି ଭବାନୀପାଟଣା ଦେଖି ଗଲୁ। ତ ସେ ବ୍ଲଗ୍ଟା ଆସ୍ବା କି ଆସି ବି ଥିବା ଆଗକେ, ତ କାଏଁ ଯେ କି ମୋର୍ ବ୍ଲଗ୍ ଆସ୍ବାଟା ପୁରା ଖୁବ୍ ଲେଟ୍ ହେଇଯାଇସି, କାଏଁ ଯେ କି ଆଜିର୍ ବ୍ଲଗ୍ ବନାଲାଟା ପରୁକେ ଏଡ଼ିଟ୍ କରି କରି ପୋଷ୍ଟ କରମି, ତ ହେନ୍ତା ହେଇଯାଇସି। ତ କାମ୍ କବାର୍ ବି ଢିଲା ହେଇ ଆସି ପାରଲା ପରେ ଆଜି କପା ଆଁଟ୍କେ 7-8 ଦିନ ପରେ କପା ଆଁଟ୍ର ଦର୍ଶନ ଦେଖବାକେ ମିଲଲା। କାଏଁ ଯେ କି ମୁଗଫୁଲି ରୁପା ରୁପି ମୁଗଫୁଲି ଆଁଟ୍ ମାନେ ତସା ତସି ଚାଲିଥିଲା। ତ ମୁଗଫୁଲି ଆଁଟ୍ର କୌଣସି ଭିଡ଼ିଓ କି ବ୍ଲଗ୍ କି କିଛି ନାଇଁ ବନେଇ ପାରି, କାଏଁ ଯେ କି କାମ୍ ହେନ୍ତା ହେଇଗଲା ଯେ। ତ ଆଜି କେନେ କେ ଆସିଛେଁ ଦେଖୁଛ, ସିଧା କପା ଆଁଟ୍କେ। କପା ଆଁଟ୍କେ କାଣା କରବାର୍ ଲାଗି ଆସିଛେଁ, ତ କମେଣ୍ଟ କର। ତ କମେଣ୍ଟ କଲ, କିଛି ଜାନି ନି ହେଲା, ତ କାଣା କମେଣ୍ଟ କରିଛେ ତ ସେଟା ପରେ ଦେଖମା। ତ କାଏଁଥି ଲାଗି ଆସିଛେଁ, କାଏଁଥି କରବାର୍ ଲାଗି ଆସିଛେଁ, କାଣା ଧରି କରି ଆସିଛେଁ ଦେଖେଇ ଦଉଛେଁ। ତ କପା ଆଁଟ୍କେ ସିଧା ଆସିଛେଁ ଗଇଁତି ଧରବାର୍ ଲାଗି। ନାଇଁ ତ ଆସବାର୍ କଥା ରେଫା ଧରି କରି, ନାଇଁ ହେଲେ ବସ୍ତା ଧରି କରି କପା ତୁଲବାର୍ ଲାଗି। ତ ଗଇଁତି ଧରି କରି କାଏଁ ଯେ ଆସିଛେଁ, ତ ଚାଲ ଭିଡ଼ିଓ ଥି ଲାଗି ରହିଥିଅ, ତ ଆଗକେ ଦେଖମା କାଁ କରବାର୍ ଲାଗି ଆସିଛେଁ। ତ ଗଇଁତି ଧରି କରି ଯେନ୍ କାମ୍ କରବାର୍ ଲାଗି ଆସିଛେଁ, ଚାଲ ସେ କାମଟା ଲାଗି ପଡ଼ମା। ତ ଗଇଁତି ଧରି କରି କାଁ କରବାର୍ ଲାଗି ଆସିଛେଁ, ତ ସିଧା କର୍ମା। ତ ଲୋକ୍ କପା ଗଛ୍ ବଢ଼େଇଲେ, ମୁଇଁ ବି ବଢ଼େଇଲି, ସବୁ କଲି। ହେଲେ ମୁଇଁ କାଣା କରୁଛେଁ ଏବେ, କପା ଗଛ୍କେ ଘିଚୁଛେଁ। ତ ଇ କପା ଗଛ୍ର ଲାଗି କେତେ ମେହନତ କରବାର୍ ପଡ଼ଲା, କେତେ ପରିଶ୍ରମ, କେତେ ଖତ୍ ସାର୍ ଯାହା କରବାର୍ ପଡ଼ଲା, ଆଉ ସେ କପା ଗଛ୍କେ ମୁଇଁ ଘିଚିଦେଲି। ତ କାଏଁଥି ଲାଗି ଘିଚିଦେଲି, ତ ଆଗକେ ଚାଲ ଦେଖମା। ତ ଭିଡ଼ିଓ ଲାଷ୍ଟ ତକ୍ ଦେଖବ ବୋଇଲେ ଜାଣିପାରବ କାଏଁଥି ଲାଗି କପା ଗଛ୍କେ ଘିଚଲି ଯେ। ତ ଚାଲ କାଏଁଥି ଲାଗି ଘିଚଲି ଯେ କହୁଛେଁ ଆଗକେ। ତ କପା ଆଁଟ୍ ମଝିରେ ଅଧା ଖଣେ ଲୁକୁନ୍ ବାଗିର୍ କୁଡ଼ି ଦି ସାରିଛେଁ। ତ କୁଡ଼ି ଦି ସାରଲା ପରେ ଇ ମାଏଟ୍କେ କେତେ ଦିନ ସୁଖାମା, କେତେ ଦିନ ସୁଖି ସାରଲା ପରେ ଆସିକରି ଇନେ ସେ କାମଟା କର୍ମା। ତ କାଁ କାମଟା କର୍ମା କି କାଁଟା ତ ନାଇଁ କହିଥେଁ, କାଏଁ ଯେ କି ଏବେ ବେଡ଼ା ବଲିକରି ବି ଭାବବ, ତ ନାଇଁ କହେଁ। ତ ଯେନ୍ ଦିନକେ ଜାନବ ସେ ଦିନକେ ଜାନବ। ତ ସେ ଦିନ ତକ୍ ଦେଖବାର୍ ଲାଗି ଭିଡ଼ିଓ ତକ୍ ଲାଷ୍ଟ ତକ୍ ଦେଖ। ତ କାଣା କର୍ମା ଯେ ଚାଲ ସେ ଦିନକେ ଦେଖମା, ଏବେ କେତେ ଦିନ ତକ୍ ସୁଖବାକେ ଦେମା। କୁଡ଼ି ସାରିକରି 7 ଦିନ ହେଲା ପରେ ଆଜି ଆର୍ ଥରେ ଆସଲି ସେ ଜାଗାକେ, କାଏଁ ଯେ କି ଏ ମାଟି ଟିକେ ଏବେ ଶୁଖଲା ବାଗିର୍ ହେଇଛେ। ତ ଇଟା ତ ଶୁଖଲା ବାଗିର୍ ହେଲା ପରେ ଢେଲ୍ ଢେଲ୍ ବାଗିର୍ ହେଇଛେ, ତ ସେଟାକେ ଚୁପି କରି ଗୁଣ୍ ବାଗିର୍ କରି କରି ତାକେ ତାପରେ କାଣା ଲଗାମା ଯେ ସେଟା ଲଗାମା। ତ ଢେଲ୍ ସାଙ୍ଗେ ଯଦି ସେଟା ମଞ୍ଜି ପକେଇଦେଲେ ସେ ମଞ୍ଜିଟା ହେଇ ନି ପାରେ। ତ ସେଥିର୍ ଯୁଗରୁ ଚାଲ ସେ ଢେଲ୍ ଢେଲ୍ ମନ୍ ହେଇଛେ, ଇଟାକେ ଆଗେ ଚୁପମା, ତାପରେ କେନ୍ତା କର୍ମା। ତ ଢେଲ୍ ଟିକେ ପୁରା ଗୁଣ୍ଡ ବାଗିର୍ ହେଇକରି ନାଇଁ ବିଲି ପାରଲା। ତ ନାଇଁ ବିଲି ପାରଲେ ବି ଆର୍ କେତେ ଦିନ ବାଗିର୍ ଯାଇଥିଲେ ଠିକ୍ କରି ଶୁଖିଥିତା ବୋଲେ ଢେଲ୍ ବାଗିର୍ ହେଇଥିତା। ତ ଏତ୍କି ଦିନ ତକ୍ ବି ଠିକ୍ କରି ଶୁଖି ପାରିଥିତା। ତ କାଏଁ ଯେ କି ମେଘୁଆ ପାଗ୍ ଥିଲା, ସେଥିର୍ ଯୁଗରୁ ସେ ଢେଲ୍ଟା ଶୁଖି ନାଇଁ ପାରଲା, ସେଥିର୍ ଯୁଗରୁ ଢେଲ୍ ହେଇ ନାଇଁ ପାରଲା। ତ ଏବେ ଚାଲ ମଞ୍ଜି ପକାମା। ଆଜି ମଞ୍ଜି ପକେଇ କରି କାଲି ପାଣି ଦେମା, କାଏଁ ଯେ କି ଆଜି ଏକା ପାଣି ଦେଇଥିତୁ, ତ ଲେଟ୍ ହେବା ବୋଲି କରି ସେ ପାଣି ଦେବା ଜାଗାଟା ନି ଆନି, ତ ସେ ଜାଗଟା କାଲି ଆଣିକରି କାଲି ଦେମା। ତ ଚାଲ, ଏବେ କାଁ ମଞ୍ଜି ଯେ ସେ ମଞ୍ଜି ପକାମା। ତ କପା ଆଁଟ୍ ଭିତରେ ଭାଜି ବୁନା ହଉଛେ। ତ ଦେଖୁଥିବ, କପା ଆଁଟ୍ ଭିତରକେ ଭାଜି ବୁନି ଆସୁଛେ ବୋଲି ବି ଭାବିଥିବ। ତ ଆଁଖ୍ରି ପାରଲା ବଲେ ବି ହେବା ବୋଲି ବି ମକେ ଭରସା ନାଇଁ ଲାଗବାର୍, କାଏଁ ଯେ କି ସବୁ କିରା ଚରି ଦେବା। ତ ଏତେ ଜାବଡ଼ା ଜୁଡ଼ ଅଛେ ସାଇଡ୍ ସାଇଡ୍ରେ, ମାନେ ସେ ଭିତରେ ଇଟା ହେବା ବୋଲି ବି ଭରସା ନାଇଁ ଲାଗବାର୍। ତଥାପି ବି କୁଡ଼ା କୁଡ଼ି କରିଛେ। ଚାଲ, ବୁନି ଦେଖମା, ହେଲେ ଖାଏମା, ନାଇଁ ହେଲେ ଯିବା ଛାର୍ ଖାଇ। ଯେତେ ମଞ୍ଜିଟା ଆଣା ହେଇଥିଲା, ସେ ମଞ୍ଜି ଭିତରୁ ଅଧା ମଞ୍ଜି ବଚିଛେ, ଅଧା ମଞ୍ଜି ଖାଇଲା। ତ ଏବେ ଚାଲ, ଏଟାକେ କୁଡ଼ି ଦେମା। ତ ଢେଲ୍ ଟିକେ ହେଇଗଲା, ତ ଧୁଇଲ୍ ହେବା ବୋଲି ଭାବୁଥିଲି, ହେଲେ ଧୁଇଲ୍ଟା ତ ହେଇ ନାଇଁ ପାରଲା। ଆର୍ ମୋର୍ ଲାଇଫ୍ରେ ମୁଇଁ ଫାର୍ଷ୍ଟ ଟାଇମ୍ ଇଟା ଭାଜି ବୁନିଛେଁ। ତ ଢେଲ୍ ଟିକେ ରହିଯାଇଛେ, ତ ଆଁଖ୍ରିବାସେ କି ନାଇଁ ସେ ତ ମୁଇଁ କହି ନାଇଁ ପାରେ। ତମକେ ଯଦି କେନ୍ତା ଲାଗୁଛେ ତ କମେଣ୍ଟ କର। କେତକର୍ ଢେଲ୍ ହେଇଛେ ତ ଦେଖି ସାରିଛ। ତ ମକେ ତ ଯାହା ଲାଗୁଛେ, ଆଁଖ୍ରିଲେ ବି କିରା ବେଟି ଖାଇଦେବା। ତ ଯାହା ବି ହେବା ଦେଖାଯିବା। ତ ଆଁଖ୍ରିବାସେ କି ନାଇଁ ସେ ତ କମେଣ୍ଟ କର। ଆର୍ ଯଦି ପାଣି ଦେବା ଲାଗି ତ ଜାଗା ନାଇଁ ଆନଲି, ତ କାଲି ସକାଲେ ପାଣି ଦେମା। ପାଣି ଦେଇ ସାରଲା ପରେ କେତେ ଦିନ ହେଲା ପରେ ମଞ୍ଜି ଆଁଖ୍ରିବା କି ନାଇଁ ଯେ ତ ଦେଖାଯିମା। ତ କାଲି ଆସ, ପାଣି ଦେମା, ତାର୍ ପରେ କାଣା ହେବା ଦେଖାଯିବା। ତ ପାଣି ଦିଆ ଦୁଇ ସରି ସାରଲା। ତ ପାଣି ଦି ସାରଲା ପରେ ଦେଖମା ଏବେ କେତେ ଦିନ ପରେ ଗାଲି ଦି ସାରବା ଯେ। ତମର ଆଡ଼େ ଭାଜି ବୁନଲାଟା କେତେ ଦିନ ପରେ ଗାଲି ଦେସି, ତ କମେଣ୍ଟ କର। ତ ଇଟା ତ ଆଜି ପାଣି ଦିଆ ହେଇଛେ, ଦେଖମା କେତେ ଦିନ ପରେ ଯଦି ଗାଲି ଦି ପାରବା ଯେ। ଆଉ ଭିଡ଼ିଓକେ ଯଦି ଭଲ୍ ଲାଗୁଲା ବୋଇଲେ ଲାଇକ୍ ଗୁଟେ କରିଦେବ। ଆର୍ ଯଦି ଚ୍ୟାନେଲ୍କେ ଯଦି ନୂଆ କରି ଆସିଛ ବୋଇଲେ, କାଏଁ ଯେ କି ଇଟା ବି ଗୁଟେ ଛୋଟିଆ ସବସ୍କ୍ରାଇବର, ଇଟା ବି ଗ୍ରୋ ହୋ ବୋଲି କରି ଗୁଟେ ସବସ୍କ୍ରାଇବ୍ କରିଦେବ ଆର୍ ଲାଇକ୍ କରିଦେବ। ଆର୍ ଭିଡ଼ିଓ ଯଦି କେନ୍ତା ଲାଗଲା ତ କମେଣ୍ଟ କରବ। ଆର୍ ତମର ଆଡ଼ର ଭାଜି ବି କେତେ ଦିନ ପରେ ଗାଲି ହେସି ଯେ ସେଟା ବି କମେଣ୍ଟ କର। ତ ଜଲ୍ଦି କରି ଗାଲି ହଉ ବୋଲି କରି ୱେଟ୍ କରିଥିମା। ତ କେତେ ଦିନ ପରେ ଗାଲି ହେବା ଯେ ସେତେ ଦିନ ତକ୍ ୱେଟ୍ କର୍ମା। ଦେଖିଛ ତ, କେତେ ତଳେ ଭାଜି ଆଁଖ୍ରି ସାରିଥିଲାନେ, ପୁରା ସେଟାକେ ସବୁ କିରା ଆସିକରି ବିଟି କରି ଖାଇ ଦେଇଛେ। ଦେଖ, କେତେ ତଳେ ଦିଶୁଥିଲା ଏଟାକେ ସବୁକେ କିରା ରଟକି କରି ଖାଇ ଦେଇଛେ। ଦେଖୁଛ ତ, ଇ କିରାମାନେ ଆସିକରି ହେଦେ ରଟକି କରି ସବୁ ପୁରା ଖାଇ ଦେଇଛେ। କେତେ ତଳେ ବାହାରିଥିଲା ବୋଇଲେ ଗୋଟେ ବି ନାଇଁ ବଚେ। ଯେତ୍କି ମେହନତରଟା ଦିନେ ବି ଶାଗ୍ ନାଇଁ ଖାଇ ହୁଏ। ହେଲେ କିରା ଖାଇବା ବୋଲି ତ ଭାବିଥିଲି, ହେଲେ ପୁରା ଜନମ୍ ହେଲା ଧାପ୍ କିରା ଖାଇବା ବୋଲି ଭାବି ନାଇଁ ଥିର୍। ହେଲେ କାଁ କର୍ମା? ତ ଆଁକ୍ରିଲା ଧାପ୍ ଏକା ସବୁ କିରା ଚରେଇ କର୍ ଖାଇଦେଲେ, ଆର୍ କାଣା କରାଯାଏ? ଖାଇମୁ ବୋଲି ଆଶ୍ କରିଥିଲୁ, ନାଇଁ ହେଲା। ଆର୍ କାଁ କରାଯିବା? ତାପରେ ଦେଖମା। ତ ଏବେ ଥଣ୍ଡା ଟିକେ ନାଇଁ ପଡ଼ବାର୍ ବୋଲି କିରା ବେଶୀ ଖାଇଦେଲା। ତ ଇ ଜାଗାରେ ଆର୍ ଥରେ ଥଣ୍ଡା ଟିକେ ଜୋରସୋରରେ ପଡ଼ି ସାରଲା ପରେ, ଯେତେ କିରା ମାନେ ଥିଲା, ତ କିରା ମାନେ ସବୁ ମରି ସାରଲା ପରେ ଆର୍ ଥରେ ବୁନି ଦେଖମା। ଯଦି ସେ ଥର ନାଇଁ ହେଲା ବୋଲେ ଭାଜି ବୁନା ଛାଣି ଦେମା, ଆରୁ ଅନ୍ୟ କାମ ଧରମା। ତ ଯଦି ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ ଗୁଟେ କରିଦେବ, ଆର୍ ଯଦି ଚ୍ୟାନେଲ୍କେ ଯଦି ତମେ ନୂଆ ଆସିଛ ବୋଲେ ସବସ୍କ୍ରାଇବ୍ ଗୁଟେ କରିଦେବ। ତ ଏତ୍କି ଖାଲି, ଭିଡ଼ିଓ ଭଲ୍ ଲାଗଲେ ଭଲ୍, ନାଇଁ ଲାଗଲେ ଭଲ୍। ତ ଜଲ୍ଦି କରି ଆର୍ ଗୁଟେ ନୂଆ ଭିଡ଼ିଓରେ ହେମା। ତ ଏଥିଲାଗି।